ଆପଣମାନଙ୍କର ମୋବାଇଲ ମାନକେ ବହୁତ ସାରା ମେସେଜ ମାନେ ଆସୁଥିବା ଆଜ୍ଞା। ସେ ମେସେଜ ମାନେ ବହୁତ ସ୍କାମ୍ ପ୍ରକାରର ଆସୁଛେ, କେନ୍ଟା ଗଭର୍ନମେଣ୍ଟ ତରଫରୁ ଆସୁଛେ, ଆରୁ ଅଧା ଲୋକ୍ ସ୍କାମର ମାନେ ଅଛନ୍, ବହୁତ ସାରା ମେସେଜ ମାନେ, ଫେକ୍ ମେସେଜ ମାନେ ପଠଉଛନ୍, ସେଟା ଆପଣମାନେ ଜାନି ନି ପାରବା। ସେ ମେସେଜକେ ଆପଣମାନେ ଭୁଲରେ ଛି ଛୁଆ ଦେଇଛନ୍ ବୋଇଲେ ସରିଗଲା କଥାରେ ବୁଆ, ଜାନଲେ କି ନି? ଆପଣଙ୍କର ଖାତା ପୁରା ଖାଲି ହେଇଯିବା। ଆମର୍ ଗାଁର ଲୋକ୍ ଗୁଟେ ଆଜ୍ଞା 20,000 ଟଙ୍କା ତାର୍ ହେନ୍ତା ହେଇଥିଲା, ବୁଝଲେ କି ନି? ଆପଣମାନକେ ମୁଇଁ ସେ କଥାଟା କହେମି ବୋଇଲେ ସରେନି ନା ଏବେ। ତ ଚାଲୁନ୍, ଭିଡିଓକେ ଲେଟ୍ ନି କରି ଷ୍ଟାର୍ଟ କର୍ମା। ଆପଣମାନଙ୍କର ଯେନ୍ ହ୍ୱାଟ୍ସଆପ୍ ମାନେ ଯେନ୍ ଅଛେ, ମେସେଜ ଗୁଟେ ଗୁଟେ ଆସିଛେ ରିଜର୍ଭ ବ୍ୟାଙ୍କ ଅଫ୍ ଇଣ୍ଡିଆରୁ, ସେଟା କାଁଥିର୍ ଲାଗି ଆସିଛେ, କାଁ ହେଲା ଯେ ଆସିଛେ, କାଣା କରବାକେ ପଡ଼ବା ଆପଣମାନକେ ଯେ, ସେଟା ଏଇ ଭିଡିଓରେ ଆପଣମାନକେ ବତାମି ଆଜ୍ଞା। ଆପଣମାନେ ଖାଲି ମନ ଧ୍ୟାନ ଦେଇକରି ଶୁଣୁଥୁନ୍ ଆଜ୍ଞା, ବୁଝଲେ କି ନି? ଆର୍ ଭଲ୍ ଲାଗଲା ବୋଇଲେ ଆମର୍ ଭିଡିଓକେ ଲାଇକ୍ ଗୁଟେ କରବେ ଆରୁ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଆପଣମାନଙ୍କର ହ୍ୱାଟ୍ସଆପ୍କେ ଇ ଭଳିଆ ମେସେଜ ଗୁଟେ ଆସୁଛେ ଆଜ୍ଞା, ଇ ମେସେଜ ଆସିଛେ, ଇ ମେସେଜ କାଁଥିର୍ ଲାଗି ଆସିଛେ ଦେଖୁନ୍, ଆପଣମାନକେ ମୁଇଁ ଭଲସେ ଦେଖେଇ ଦଉଛେ ଏଇନେ। ଇ ମେସେଜଟା ଆଜ୍ଞା ଆପଣମାନକେ RBI ତରଫରୁ ଆସିଛେ, ଆପଣଙ୍କର ବ୍ୟାଙ୍କରେ e-KYC କରବାର୍ ଲାଗି। କାଁଥିର୍ ଲାଗି e-KYC କରବେ? ଦେଖୁନ୍, ବହୁତ ଲୋକର୍ ଖାତାଟା ହୋଲ୍ଡ ହେଇଯାଇଛେ, କାର୍ଡଟା ବନ୍ଦ ହେଇଯାଇଛେ, କାର୍ଡଟା ବ୍ଲକ୍ ହେଇଯାଇଛେ, କେନ୍ ମାନେ ବ୍ୟାଙ୍କ ଥାଇକରି ବଞ୍ଚିଛନ୍, କେନ୍ ମାନେ ମରିଯାଇଛନ୍, ଇଟା ଜାନବାର୍ ଲାଗି e-KYC ଟା କରୁନ୍ ବୋଲଛନ୍ ଆଜ୍ଞା, ବୁଝଲେ କି ନି? ଆପଣମାନଙ୍କର ମୋବାଇଲ ନମ୍ବର ଲିଙ୍କ୍ ନି ନା ବୋଇଲେ ବି ଆପଣମାନେ e-KYC କଲା ବେଲକେ କରିପାରବେ, ନାଁ ମାନେ ଭୁଲ ଭଟକା ଅଛେ ବୋଇଲେ ସେନେ ବଦଲେଇ ପାରବେ, ସବୁ କରିପାରବେ ଆଜ୍ଞା। ସେଥିର୍ ଲାଗି ସରକାର KYC କର ବୋଲି ଇ ମେସେଜଟା ପଠେଇଛନ୍। ଆର୍ KYC ଟା କେନେ କରବେ? ଦେଖୁନ୍, ଆପଣଙ୍କର ବ୍ୟାଙ୍କକେ ଯାଇକରି ଆପଣମାନେ e-KYC form ଗୁଟେ ମାଗିକରି e-KYC ଟା କରିପାରବେ। ଆର୍ ପଞ୍ଚାୟତ କ୍ୟାମ୍ପରେ ବି ହଉଛେ ଆଜ୍ଞା, ଆରମ୍ଭ ତ ନି ହେବା, ତାହେଲେ ଆମର୍ ଇଆଡ଼େ କ୍ୟାମ୍ପକେ ହେବା ଯିବା। ତାହେଲେ ଛାଡୁନ୍, ଆପଣମାନେ ସିଧା ବ୍ୟାଙ୍କକେ ଯିବେ, e-KYC form ଗୁଟେ ମାଗିକରି ଆପଣମାନେ ଆପଣଙ୍କର ବ୍ୟାଙ୍କକେ, ଆପଣଙ୍କର ଖାତାକେ e-KYC ଟା କରବେ ଆଜ୍ଞା, ବୁଝଲେ କି ନି? ଆପଣମାନେ ସିଧା ବ୍ୟାଙ୍କକେ ଯାଇକରି e-KYC ଟା କରିଦେବେ। ଆପଣଙ୍କର ନାଁ ମାନେ ସେନେ ଏଡ୍ ଭୁଲ ଭଟକା ଅଛେ ବୋଇଲେ ନାଁ ମାନେ ଚେଞ୍ଜ କରିପାରବେ, ମୋବାଇଲ ନମ୍ବରଟା ଏଡ୍ କରିପାରବେ, ସବୁ କିଛି କରିପାରବେ ଆଜ୍ଞା। ଇଟା ଆପଣଙ୍କର ବ୍ୟାଙ୍କକେ ଯାଇକରି ଆପଣମାନେ ସବୁ କିଛି କରିପାରବେ। ଇଟା ଦେଖୁନ୍ ଆଜ୍ଞା, ଇନେ ଦେଖେଇ ଦଉଛେ ଆପଣମାନକେ, ଇଟା ହଉଛେ 1 ଜୁଲାଇରୁ 30 ସେପ୍ଟେମ୍ବର 2025 ପର୍ଯ୍ୟନ୍ତ ଅଛେ ଆଜ୍ଞା, ବୁଝଲେ କି ନି? ଆପଣମାନେ ଇ ତାରିଖ ହିସାବେ କିଛି ଆପଣମାନେ ମାନ ଧ୍ୟାନ ନେନା, କିଛି ଇନେ ଇଟା ନେନା। ଆପଣମାନେ ଯେବେ ବି ବ୍ୟାଙ୍କକେ ଯିବେ ବୋଇଲେ ଆପଣଙ୍କର ବ୍ୟାଙ୍କ ଖାତାକେ e-KYC ଟା କରିପାରବେ ଆଜ୍ଞା। ତ ଭିଡିଓଟା ଏତେ ଥିଲା, ଆପଣମାନେ ଭଲସେ ବୁଝି ପାରଥିବେ। ଯଦି ବି ଆପଣମାନେ ଭିଡିଓଟା ବୁଝିଛନ୍ ବୋଇଲେ ଆପଣମାନେ ଆମର୍ ଭିଡିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଧନ୍ୟବାଦ।